ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, most welcome to my new vlog. ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ବହୁତ ଭଲରେ ଅଛୁଁ। ନେକ୍ସଟ ଭିଡ଼ିଓକେ ଆପଣମାନଙ୍କୁ ୱେଲକମ୍ କରୁଛେଁ। ଆଉ ଏଇଟା ଆମେ ଇହାଦେ ଯାଉଛୁଁ ହୀରାକୁଦକେ, ହେନ ଭୁଜି କରବାର ଅଛେ। ଏଇଟା ଆମେ ଘଣ୍ଟେଶ୍ୱର ମନ୍ଦିରରୁ ଦର୍ଶନ କରି ସାରି କରି ଏଇଟା ହୀରାକୁଦ ବାହାରିଛୁଁ। ତ ଏଇଟା ସମସ୍ତେ ଖାଇ ପିଇ କରି ଯାଉଛନ୍। ତ ଆମର୍ ମିଷ୍ଟର ଜଣେ ଏଇଟା ପଚରଉଛନ୍, କାଣା ଖାଉଛୁ ବୋଲଛନ୍ ଯେ ହସି ଦଉଛନ୍। ଏଇଟା ଆମେ ପହଞ୍ଚି ଗନୁ ହୀରାକୁଦ। ଆଉ ଏଇଟା ମାନେ ଭୁଜି କରବାର୍ ଲାଗି ସବୁ ସାମାନ ପତ୍ର ଜଷ୍ଟ ଇହାଦେ ଅନା ହେଇଛେ। ଆଉ ଏଇଟା ସବୁ ରେଡ଼ି କରା ଚାଲିଛେ। ରେଡ଼ି କରି ସାରିଲା ପରେ ପକଡ଼ି କରବାର ଅଛେ ତ। ଆଉ ଏଇଟା ସବୁ ଲେଡ଼ିଜ୍ ମାନେ ଗାଧବାର୍ ଲାଗି ଯାଉଛନ୍, ଯେନ୍ ମାନେ ନି ଗାଧି କରି ଆସିଛନ୍। ମୁଇଁ ତ ଗାଧି ଗୁଧା କରି ଯାଇଥିନି। ଆମର୍ ମିଷ୍ଟର ଆଉ ଏଇଟା ଦାଦା ଗୁଟିଏ, ଏମାନେ ପିଆଜ, କାଙ୍କେର୍ ଆଉ ମୂଲା କାଟୁଛନ୍। ଇହାଦେ ଏଇଟା ପକଡ଼ି ବନା ଚାଲିଛେ। ଆଉ ଆମର୍ ମିଷ୍ଟର ଆଉ ସେ ଦାଦା ଏଇଟା ସଲାଡ୍ ବନାବାର୍ ଲାଗି କାଟାକୁଟି କରୁଛନ୍। ଆଉ ଆମର୍ ଛୋଟୁ ତ ଡ୍ୟାନ୍ସ କରବାର୍ ଲାଗିଛେ, ଡ୍ରେସ୍ ପତର୍ ଖୋଲିକିନା ଏଇଟା ଡ୍ୟାନ୍ସ କରୁଛେ। ଆଉ ବାକି ଯେତେ ବି ଏଇଟା ଗାଧେଇ ଯାଇଥିଲେ, ଆସିକିନା ଏଇଟା ମଖାମୁଖି କରୁଛନ୍, ରେଡ଼ି ହଉଛନ୍ ବୁଲି ଯିବାର୍ ଲାଗି। ଆଉ ଏଇଟା ଛୁଆମାନକେ ଏଇଟା ପକଡ଼ି ଦିଆ ହେଇ ସାରିଲାନ। ଆମର୍ ସମ୍ବିତ ବି ଏଇଟା ଖାଉଛେ ବସିକିନା। ଇହାଦେ ଏଇଟା ଆମର୍ ଭାତ୍ ରନ୍ଧା ଚାଲିଛେ। ଆଉ ଇଆଡ଼େ ଏଇଟା ସମସ୍ତେ ମାନେ ରେଡ଼ି ଫେଡ଼ି ହେଇକିନା ଫଟୋ ମାନେ ହଉଛନ୍, ତ ମୁଇଁ ଭାବିନି ଟିକେ ସମସ୍ତଙ୍କୁ ଭିଡ଼ିଓ କରିଦେସି ବୋଲିକରି, ସମସ୍ତଙ୍କୁ ଟିକେ ଆନସି ବଇନି। ଆଉ ଏଇଟା ମୋର୍ କାକି ଆଉ ମୁଇଁ କଥା ହଉଥିନୁ ମୁହଁ ଧୋଇ ଯିମା କେଁ ବୋଲିକରି। ଆଉ ଏଇଟା ବହୁତ ବଢ଼ିଆ ଲାଗୁଥିଲା, ମାନେ ଏତେ ଭିଡ଼ ଥିଲେ ହୀରାକୁଦରେ ଯେ ନାଇଁ କହନ। ଇହାଦେ ଏଇଟା ଆମର୍ ଭୁଜି ଖାଇବାର୍ ଲାଗି ଷ୍ଟାର୍ଟ ହେଇଗଲାନ, ଆଉ ଏଇଟା ଦିଆ ଥୁଆ ଚାଲିଛେ। ତ ଏଇଟା ମୁଇଁ ଛୋଟୁକେ ଧରିକିନା ଖାଉଛେଁ। କାଣା ଦଉଛୁ ବୋ? ଯା ଦେ। ର, ର, ର। ଭୁଜି ଭୁଜା ଖାଇ ଖୁଆ କରି ଇଟା ପଲେଇ ଆସ୍ନୁ ଆମେ। ଆମର୍ 6 ବାଜି ଯାଇଥିଲାନ ମିନାର୍କେ। ତ ବୁଲା କେନ୍ଦ୍ରା କରିଦେବାର୍କେ ପୁରା ଟାୟାର୍ଡ଼ ଲାଗି ଯାଇଥିଲାନ, ଆର୍ ଫିର୍ ବି ଇଟା ଯାଉଛୁଁ ଆମେ ମିନାର୍ ବୁଲି। ଏତେ ଭିଡ଼ ଅଛନ୍ ଆଜି ହୀରାକୁଦ ଯେ ନି କହନ, ଆମକେ ତ ଘଣ୍ଟେ ଲାଗି ଯାଇଥିବା ମାନେ ଆସ୍ବାର୍ଟା ରାସ୍ତାରେ ଭିଡ଼ ଥିଲେ ଯେ। ମିନାର୍ର ଇଟା ମାନେ ଫାଷ୍ଟ ଯେନ୍ ପଡ଼୍ସି ତାର୍ ହେନ ଇଟା ଆମେ ହେନୁ ଦେଖୁଛୁଁ ଯେ ଇଟା ଡ୍ୟାମ୍, ହୀରାକୁଦ୍ର ଡ୍ୟାମ୍ ବହୁତ ବଢ଼ିଆ ଦିଶୁଥିଲା ଦେଖବାର୍କେ। ଆଉ ତାର୍ ସିଆଡ଼େ ଇଟା ଯେନ୍ ବାଡ଼ା ଦେଇ ଦେଇଛନ୍, ତାର୍ ସିଆଡ଼େ ଇଟା ଗଛ୍ ମାନେ ବି ଜଗା ହେଇଥିଲା, ଫୁଲ୍ ଗଛ୍ ମାନେ ଭଲ୍ ଦିଶୁଥିଲା। ଆଉ ବହୁତ ବି ଭିଡ଼ ହେଇଛନ୍। ଆମେ ତ ଉପରକେ ନି ଚଢ଼ି। ଆସ। ଓ ମମି। ଆରେ ବାବା। ଆ, ଆ, ଆ। ନା, କାଣା କେଟା। ମିନାରରୁ ଇଟା ବୁଲି ବୁଲା କିନା ଆସିକରି ଇଟା ବାହାରେ ସମସ୍ତେ ଠିଆ ହେଇଛନ୍। ମାନେ ଆର୍ ଦୁଇ ତିନ୍ ଜଣ ନି ଆସିଥାଇ ତାହେଲେ ବେଲେ ଇଟା ବାଟେ ଜୁଗିଛୁଁ ଆମେ ସମସ୍ତେ। ତ ମୁଇଁ ଭାବିନି ସମସ୍ତଙ୍କୁ ଟିକେ ଭିଡ଼ିଓ କରିଦେସି ବୋଲିକିନା। ଇହାଦେ ଇଟା ଯେତେ ଜଣ ପିକନିକ୍ ଯାଇଥିନୁ, ସମସ୍ତଙ୍କର ଫଟୋ ଇଟା କରୁଥିନୁ। ଇଟା ଆମେ ପଲେଇ ଆସ୍ନୁ ସମଲେଇ ମନ୍ଦିର୍କେ। ସମଲେଇ ମନ୍ଦିର୍ ଟିକେ ଦର୍ଶନ କରବାର୍ ଥିଲା। ଯାହା ବି ହଉ, ଆମର୍ ଭାଗ୍ୟରେ ଥିଲା ଯେ ଆମେ ସମଲେଇ ମନ୍ଦିର୍କେ ଯାଇପାରଛୁଁ। ଆଉ ବହୁତ ବି ଭଲ୍ ଲାଗଲା, ମାନେ ମନ୍ଦିର୍କେ ଗଲା ପରେ ବହୁତ ଶାନ୍ତି ବି ଲାଗୁଥିଲା ଆଉ ବହୁତ ବି ଭିଡ଼ ହେଇଥିଲେ। ବହୁତ ଭିଡ଼ ଥିଲେ ସମଲେଇ ମନ୍ଦିର୍ରେ, ସମ୍ବଲପୁରର ସମଲେଇ ମନ୍ଦିର୍ ଇଟା। ଆଉ ଇଟା ଆମେ ଅଧା ଦୂର ଆସିକି ଗନୁନ, ଭିତର୍ ଆଡ଼େ ତ ଆଉ ଭଲ୍ ଅଛେ। ତ ଚାଲୁନ୍ ଦେଖମା ଆଗ୍କେ କେନ୍ତା କେନ୍ତା ଅଛେ ମନ୍ଦିର୍ ଯେ, ଆଉ କେନ୍ତା କେନ୍ତା ଲାଗୁଛେ, ସମସ୍ତେ କମେଣ୍ଟରେ କହେବେ। ଇଟା ପଲେଇ ଆସ୍ନୁ ନ ଅଧା ଦୂର୍। ମୁଇଁ ତ ଜାନି ନି ପାରଥି କେନ୍ଟା ସେ ମନ୍ଦିର୍ ଯେ। ଆଉ ଭିତର୍କେ ଗଲା ପରେ ଯାଇକିରି ଦେଖିନି, ବହୁତ ଭିଡ଼୍ ଥିଲେ। ଆମେ ବାହାରୁ ଖାଲି ଦର୍ଶନ କନୁ ମନ୍ଦିର୍ର। ଆଉ ହେନ ତ ମାନେ ଦର୍ଶନ କରବାର୍ଟା ବି ପୁରା ହେଟା ଏ, ଯାର୍ ଭାଗ୍ୟରେ ଅଛେ ସେ ଯାଇକିରି ଦର୍ଶନ କରିପାରବା, ବହୁତ ଭିଡ଼। ଆମେ ତ ଜଲ୍ଦି ଆସ୍ବାର୍ ଥିଲା ବେଲେ ଆମେ ଜଲ୍ଦି ଜଲ୍ଦି ବାହାରୁ ଦର୍ଶନଟେ କରିଦେନୁ ଆର୍ ପଲେଇ ଆସ୍ନୁ। ଆର୍ ଏତେ ଭିଡ଼ ହେଇଛନ୍ ଯେ ନି କହନ, ମୁଇଁ ତ ଜାନି ନି ପାରବାର୍ କେନ୍ଟା ମନ୍ଦିର୍ କାଣା ବୋଲିକରି ମୁଇଁ କନଫ୍ୟୁଜ୍ରେ ଥିନି। କେନ୍ଟା? ଏ ସମି ଧର ତାରି ସେ। ଆଗାଡ଼େ ଅଛନ୍ ଗୋ ସଭେ। କେନ୍ କେନ୍ ଆଡ଼େ ପଲଉଛନ୍ କିଏ କିଏ? ଅଛନ୍ ଯେ ଆଗାଡ଼େ। ଆଗାଡ଼େ ସଭେ ଅଛନ୍। କେତେ ଭିଡ଼ ରେ ବୁଆ। ଏଟା ସବୁ ଲାଇନ୍ ଲମେଇଛନ୍ ଦର୍ଶନ କରବାର୍ ଲାଗି। ବହୁତ ଭିଡ଼୍ ଥିଲେ, ବାହାରୁ ବି ଭିଡ଼୍ ଥିଲେ ଆର୍ ଭିତରେ ବି ଭିଡ଼୍। ଏଟା ସବୁ ଲାଇନ୍ ଲମେଇଛନ୍। ଆଉ ଏଟା ଆମେ ତ ପଲେଇ ଆସ୍ନୁ ନ ମନ୍ଦିର୍ ପାଖ୍କେ, ଜୟ ମା ସମଲେଇ। ଆଉ ବହୁତ ଭଲ୍ ଲାଗଲା, ମାନେ ବାହାରୁ ଦେଖବେ ଯେନ୍ତା, ଭିତର୍କେ ଯିବେ ଯେ ଆଉ ଭଲ୍ ଅଛେ। ଆଉ ବହୁତ ଭିଡ଼୍ ବି ଅଛନ୍। ଆମେ ତ ବେଶୀ ବେଲ୍ ଅଟକି ନି ପାର୍ନୁ ବେଲେ ଟିକେ ନ ଦେଖନୁ ବାହାରୁ। ଆଉ ଇଟା ଦେଖ ସମଲେଇ ମନ୍ଦିର୍ ଏ। ଆଉ ଏଟା ସବୁ ଲାଇନ୍ ଅଛନ୍ ଭିତରେ। ଭିତରେ ବି ଭିଡ଼୍ ଆଉ ସେ ମନ୍ଦିର୍ ପାଖେ ବି ଭିଡ଼୍। ଏଟା ଦେଖୁନ୍, ସବୁ ଭିଡ଼୍ ଅଛନ୍। ବାହାରେ ବି ଇଟା ଏନ୍ତା ହି ଭିଡ଼୍ ଅଛନ୍ ଇଟା। ତ ଆମେ ଟିକେ ଟିକେ ନ ପାଖୁ ଦେଖି ପାର୍ନୁ ଇଟା ମନ୍ଦିର୍ ଏ। ସମଲେଇ ମନ୍ଦିର୍, ଜୟ ମା ସମଲେଇ। ମତେ ତ ପୁରା ଦେଖୁନ୍ ସାର୍ ଖୁସ୍ ଲାଗିଗଲା ମନ୍ଦିର୍ କେ। ଆମେ ଦର୍ଶନ ଦୁର୍ଶନ କରିକିନା ଏଟା ବାହାରକେ ଆସୁଛୁଁ। ବାହାରେ ବସିଥିମୁ ବୋଲିକିନା, ବାକିଟା ମାନେ ତ ସମସ୍ତେ ଅଛନ୍। ସମଧି ଶାଶୁ ଯେନ୍ ହଇରାଣ କରିଦେଲେ ଯେ, ହେଥିଲାଗି ଆସିକିନା ଏଟା ଟିକେ ରେଷ୍ଟ ନେମୁ ବୋଲିକିନା ଆସୁଛୁଁ। ଆଉ ତାପରେ ସନ୍ଧ୍ୟା ଶାଶୁ ଭେଟ୍ କଲାନ ବୋଲୁଥିଲେ ବେଲେ କାଣା କାଣା ଟିକେ ଖୁଏଇଦେମି ବୋଲିକରି ବାହାରକେ ପଲେଇ ଆନୁ। ଏଇଟା ଆର୍ ବସିଛୁଁ ଆମେ। ଯେନ୍ମାନେ ନୂଆ ଦେଖୁଛନ୍, ଲାଇକ୍, ସବସ୍କ୍ରାଇବ୍, ସେୟାର କରବେ।